ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। Most welcome to my new vlog. ତ ଆମେ ବୁଲି ଯାଉଛୁଁ ଆଜି ବୁଡ଼ି ଅଞ୍ଚଳର ସେ ପୁଡ଼ମୁଡ଼ ଗାଁକେ, ଯେନ୍ଥିକି ପାଏନ୍ ପୁରା ସବୁ ବୁଡ଼ି ଗଲାନ। ତ ବ୍ଲଗ୍‌ରେ ଲାଗି ରହ, ସବୁ ଦେଖାମୁ। ହାଇ ଟିକେ ଟିକେ କରିଦିଅ ପିଲେ। ଦେଖି ପାରୁଥିବ କେତେ ସୁନ୍ଦର ଦୃଶ୍ୟ ପୁରା, ସବୁଆଡ଼େ ଶାଗୁଆ ଶାଗୁଆ, ଦୁହି ତରା ତରା ଆଡ଼େ ଶାଗୁଆ ଶାଗୁଆ, ମଝି ପୁରା ରାସ୍ତା। ଦେଖି ପାରୁଥିବ ଆଗାଡ଼େ ଗୁଟେ ଡଙ୍ଗର ଅଛେ, ଯେନ୍ଟା କି ପୁଡ଼ମୁଡ଼ ଗାଁର। ଇଟା ହଉଛେ ସେ ଲୋଅର ସୁକତେଲ ଡ୍ୟାମ୍‌ରେ ବୁଡ଼ିଥିବାର ପୁଡ଼ମୁଡ଼ ଗାଁ। ଦେଖିପାରୁଥିବେ, ଇହାଦେ ପୁରା ସୁନସାନ। ଗାଁରେ ଆରୁ କିହେ ନେନ, ସବେ କେନକେ ପଲେଇ ଗଲେନ। ପୁଡ଼ମୁଡ଼ ଗାଁ ଗୁଟେ ଛୋଟ୍‌ଟେ ଗାଁ ହେଲେ ବି ମନ୍ ତାକର୍ ବଡ଼୍ ଥିଲା, ଆଶ୍ ତାକର୍ ବଡ଼୍ ଥିଲା, ସପନ୍ ତାକର୍ ବଡ଼୍ ଥିଲା। ସଭେ ସବକର୍ନ ମିଶିକରି ବହୁତ ଖୁସ୍‌ରେ ଥିଲେ। ହେଲେ ଇହାଦେ ଇ ଲୋଅର ସୁକତେଲ ଡ୍ୟାମ୍ ଲାଗି ସଭେ ଅଲଗା ଅଲଗା ହେଇଗଲେ। ହେଲେ ଇହାଦେ ଇ ଲୋଅର ସୁକତେଲ ଡ୍ୟାମ୍ ଲାଗି ସଭେ ଅଲଗା ଅଲଗା ହେଇଗଲେ। ଫାଇନାଲି ପହଞ୍ଚି ଗନୁ ଆମେ ପୁଡ଼ମୁଡ଼ ଗାଁକେ। ଦେଖି ପାରୁଥିବ, ଗାଁଟା ପୁରା ସୁନସାନ ହେଇଗଲାନ, ଆରୁ ଗାଁକେ ପୁରା ପାଏନ୍ ମାଡ଼େ ନି ମାଡ଼େ ହେଇଗଲାନ। ତ ବ୍ଲଗ୍‌ରେ ବନି ରହ, ପୁରା ପୁଡ଼ମୁଡ଼ ଗାଁର ସବୁ ଦେଖାମୁ, ହେଲା। ଦେଖି ପାରୁଥିବ, ଘର ଦୁଆର ପୁରା କେନ୍ତା କୁଟକୁଟି କରି ଭଙ୍ଗା ହେଇଛେ। ବୁଡ଼ି ଅଞ୍ଚଳର ଦୁଃଖ ଦରଦ ଯେତେ କହେଲେ ବି କମ୍ ଏ। କାଏଁ ଯେ କି ଇହାଦେ ସେମାନେ କେନେ ଥିବେ, କାଣା କରୁଥିବେ, କାହାକେ ଜଣା ନାଇଁନ। ବହୁତ ଦୁଃଖ ବି ଲାଗ୍ସି ଇ ଗାଁ ମାନକେ ଯେତେବେଲେ ପାହା ଦେଲେ, ଇ ଗାଁର ରଡ଼ା କିଲ୍ଲା, ହୋ ହାଲ୍ଲା ସବୁ ମାନେ ସୋର୍ ପଡ଼ି ଯାଏସି। ଇଟା ଯେନ୍ ବାଟେ ଯାଉଛୁଁ ଇହାଦେ, ଇ ଗାଁର ଲୁକେ ଇ ବାଟୁ ଇଟା ନଦୀକେ ଗାଧି ଯାଉଥିଲେ। ଦେଖି ପାରୁଥିବ, ଇହାଦେ ଘର ଦ୍ୱାର ଧୁସ୍କା ଲାଗି କେତେ ଝଗଡ଼ା କେଚଡ଼ା ହେଇଗଲାନ। ଦେଖି ପାରୁଥିବ, ପାଏନ୍ ବି ଟିକେ ଟିକେ ଦିସ୍ଲାନ। ବୁଡ଼ି ଅଞ୍ଚଳର ଦୁଃଖ ଦରଦ ଯେତେ ଉଲ୍ଟାଲେ ସେତେ ଫରତ୍। ଇହାଦେ କେନ ଥିବେ, କାଣା କରୁଥିବେ, କାହାକେ ଜଣା ନାଇଁନ। କେତେ କେତେ ଭାଇ ଦଦା, କେତେ କେତେ ସାଙ୍ଗସାଥି ସବୁ ସବକେ ନୁ ଅଲଗା ହେଇଯାଇଛନ୍। ସେ ଦୁଃଖ ଆର୍ କିଏ ବୁଝୁଛେ? ଦେଖି ପାରୁଥିବ, ପାଏନ୍ ଟିକେ ଟିକେ ଦିସ୍ଲାନ। ଦେଖି ପାରୁଥିବ, ପାଏନ୍ ପୁରା ମାଡ଼ି ଦେଲାନ ଅଲରେଡ଼ି ପୁଡ଼ମୁଡ଼ ଗାଁକେ। ଆର୍ ଟିକେ ହେଲେ, ଆର୍ ଟିକେ ପାଏନ୍ ଯଦି ଆସ୍ବା, ଗାଁ ପୁରା ଲିନ୍ ହେଇଯିବା ପାନି, ଆର୍ କିଛି ନି ଦିସେନ, ସବୁ ବୁଡ଼ିଯିବା। ଇଟା ସେ ଡଙ୍ଗର ପୁଡ଼ମୁଡ଼ ଗାଁର, ଯେନ୍ ଡଙ୍ଗର କି ପୁଡ଼ମୁଡ଼ ଗାଁବାସୀକୁ ବହୁତ ସହଯୋଗ କରୁଥିଲା। ଇ ଜଙ୍ଗଲରୁ ଫୁଲ୍, ପତର୍, କାଠ୍ ସବୁ ଆନିକରି ଇ ଗାଁ ଲୁକେ ଚଲୁଥିଲେ। ଇ ଡଙ୍ଗର ବି ଇହାଦେ ଭାବୁଥିବା, କାହିଁ ଗଲେ ଇ ଗାଁ ଲୁକେ ବୋଲି, କାଏଁ ଯେ ନି ଆସବାର୍ ନ ମୋର୍ ଇନକେ ବୋଲି କରି। ଦେଖି ପାରୁଥିବ, ପୁରା ସୁନସାନ ଗାଁଟା। ଇହାଦେ ପାଏନ୍ର ପାସ୍କେ ପାସ୍କେ ଟିକେ ଯାଉଛୁଁ। ବହୁତ ଜଗଡ଼ା କେଜଡ଼ା ହେଇଯାଇଛେ, ଲଟା ହେଇଯାଇଛେ, ଇଟା ଦେଖିପାରୁଥିବ। ତ ପାଏନ୍ର ପାସ୍କେ ଟିକେ ଯାଉଛୁଁ, ପୁରା ଗୁଟେ ଅଜବ ପୁରା ଫିଲିଙ୍ଗସଟେ ଆସୁଛେ। ପୁରା ବହୁତ ପାଏନ୍ ହେଇଗଲାନ, ଦେଖିପାରୁଥିବ। ଦେଖିପାରୁଥିବ ଭିଉଟା କେନ୍ତା ଅଛେ। ଆର୍ ଦୁଇଟା ଡଙ୍ଗର ଅଛେ, ଦେଖିପାରୁଥିବ। ଡଙ୍ଗରକେ ଟିକେ ଜୁମ୍ କରି ଦଉଛେଁ। ତ ଆର୍ କେତେ ଦିନ ପରେ ଇ ପୁଡ଼ମୁଡ଼ ଗାଁ ବି ଲୋଅର ସୁକତେଲ ଡ୍ୟାମ୍ରେ ମିଶିଯିବା, ତାର୍ ଚିହ୍ନା ବନା ନି ରହେନ, ସବୁ ମେଟିଯିବା। ଦେଖିପାରୁଥିବ ଭିଉଟା ପୁରା ଏନ୍ତା ଅଛେ। ଆର୍ ପାଏନ୍ ବହୁତ ପାସ୍କେ ପଲେଇ ଆଏଲାନ, ପୁଡ଼ମୁଡ଼ ଗାଁର ଏରିଆକେ ମାଡ଼ଲାନ, ବାକି ଗାଁ ଭିତରକେ ନି ଯିବାର୍ ତେଲ୍। ଦେଖିପାରୁଥିବ ପାଏନ୍ ଇନୁ ଅଛେ। ମୁଇଁ ବର୍ତ୍ତମାନ ଆଗକେ ପାଏନ୍କେ ପଲେଇ ଆଇଛେଁ। ତ ଆଗକେ ପୁରା ବହୁତ ପାଏନ୍ ହେଇଗଲାନ, ଆଗକେ ଆରୁ ଯାଇ ନି ହୁଏନ ବାଗି ଲାଗୁଛେ। ଯେତେ ଦୂର ହେବା ଆଇଛେଁ ମୁଇଁ, ପୁରା ଏତେ ଆଁଠେ ପାଏନ୍ ହେଇଗଲାନ। ଦେଖିଦେ ଟିକେ କ୍ୟାମେରାକେ। ତ ଆର୍ ଟିକେ ମୁଇଁ ଆଗକେ ଯିବାର୍ ଲାଗି ଚେଷ୍ଟା କରୁଛେଁ, କେତେ ଦୂର ତ ପାଏନ୍ ଅଛେ ଯେ ଟିକେ ଘନେ ପାଏନ୍ ହେଲାନ। କେତେ ଦୂର ତ ଯାଇ ହେବା। ଆର୍ ଆଗକେ ଯାଇ ନି ହୁଏନ, କାଏଁ କି ଦେଖିପାରୁଥିବ ସବୁଆଡ଼େ ପୁରା ପାଏନ୍ ପାଏନ୍ ହେଇଯାଇଛେ। ଡ୍ୟାମ୍ଟା ସେ ଅଛେ, ଡଙ୍ଗର ଗୁଟେ ଦିଶୁଥିବ ଆପଣମାନକେ, ଡଙ୍ଗରର ଜଷ୍ଟ ତଲେ ଏକା ସେ ଡ୍ୟାମ୍ଟା ଅଛେ। ତ ଇଟା ହଉଛେ ପୁରା ପୁଡ଼ମୁଡ଼ର ଏରିଆ, ପୁରା ଇଟା ସବୁ ପୁଡ଼ମୁଡ଼ ଅଞ୍ଚଳର ସବୁ ଏରିଆ। ତ ପୁଡ଼ମୁଡ଼ର ସବୁ ଜାଗା ବୁଡ଼ି ଗଲାନ, ସବୁ ଯେତେ ଖେତ ବାହାଲ ଥିଲା ସବୁ ବୁଡ଼ି ଗଲାନ। ଖାଲି ଗାଁ ଅଛେ, ଗାଁକେ ଖାଲି ପାଏନ୍ ମାରବାର ଅଛେ। ଆଉ ଟିକେ ନ ଅଛେ, ଗାଁକେ ପାଏନ୍ ପଲେଇ ଯିବା, ବାକି ସବୁ ଖେତେ ବାହାଲେ ପୁରା ପନରା ହେଇଗଲାନ ପାଏନ୍, ଦେଖିପାରୁଥିବେ ଆପଣମାନେ। ଇଟା ହଉଛେ ପୁଡ଼ମୁଡ଼ ଗାଁର ସ୍କୁଲ, ଯେନ୍ଟା କି ଆଉ ତାର୍ ଚିହ୍ନା ବନା ନେଇନ, ସବୁ ମେଟି ଗଲାନ। ଦେଖିପାରୁଥିବେ, ପାଏନ୍ ସ୍କୁଲର ପାସ୍କେ ପଲେଇ ଆସ୍ଲାନ। ତ ଇନ ଏକା କେତେ ଛୁଆ ପାଠ୍ ପଢ଼ିକରି ନିଜର୍ ଭବିଷ୍ୟତ ଗଢ଼ିଛନ୍, ଇହାଦେ ସେ ସ୍କୁଲ ଆରୁ ନେଇନ। ସେ ଛୁଆମାନେ କେନ ଥିବେ, ଇ ସ୍କୁଲର କାଣା କରୁଥିବେ, କିଏ ଜାନି। ଇନ ଏକା କେତେ ଛୁଆ ପଢ଼ିକରି ମନୁଷ୍ ବହୁତ ଟାଙ୍କରି ଯାଇଛେ, ଆର୍ ଏଥି ବହୁତଟେ ଖାଇବାର୍ ତୁନ୍ ଶାଗ୍ ବି ଅଛେ ତାର୍ ମାନେ। ତ ହେନ୍ତା ଦେଖି ଦେଖୁନୁ, ଆମେ ବି ଇଟା ତୁଲିଛୁଁ କୁନ୍ଦ୍ରୁ ଗୁଡ଼ାଦୁ, ଆଉ କର୍ଲା ଗୁଟେ ଅଛେ, ଆର୍ କୁନ୍ଦ୍ରୁ ଇଟା ସବୁ ଅଛେ ଏତେଟେ। କେତେଟା କଖାର୍ ବି ଫଲିଛେ। ସାହାଦେ ଗୁଟେ ଫଲିଛେ, ଜୁମ୍ ଟିକେ କରିଦଉଛେଁ। ବନେଟେ ଫଲିଛେ, ଇଟା ବି ଗୁଟେ ଫଲିଛେ। ହେଟା ଗୁଟେ ଫଲିଛେ। ତ ଫାଇନାଲି ପହଞ୍ଚି ଗନି ମୁଇଁ ଘରକେ। ତ ଭିଡିଓଟା ଏତେ ଥିଲା, ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଫେର୍ ଥରେ ଭେଟ୍ ପଡ଼ମା ଗୁଟେ ନୂଆ ବ୍ଲଗ୍ ଥିନ୍। ଜୁହାର, ଜୟ ମା ସମଲେଇ।